ଯାଇଥିଲୁ, ଆଉ ହାତୀ ଅଛନ୍, ଆପଣଙ୍କୁ ଦେଖାମା। ଆମେ ଲୁକି ଦେଇଛୁ ଏନ୍ତେ, କାଁ ହେଲେ ବେଲେ ଏଟା ଜଙ୍ଗଲ। ଆ କର, ଆ କର। ଜୟ ମା ସୁରେଶ୍ୱରୀ। ମୁଇଁ ଫେର୍ ଥରେ ସ୍ୱାଗତ କରୁଛେଁ ଆପଣମାନଙ୍କୁ ମୋର୍ ଚ୍ୟାନେଲ୍ରେ। ଆଉ ଆଜି ଗୁଟେ ନୂଆ ଭ୍ଲଗ୍ ସାଙ୍ଗେ ଆସିଛେଁ, ଯେନ୍ଟା କି ଆଜି ମାନେ ଆମର୍ କଲେଜରେ ତ ଆଜି ଷ୍ଟ୍ରାଇକ୍ ଲାଗି କ୍ଲାସ୍ ପତର୍ କିଛି ନାଇଁ ହେଲା, ଗୁଟେ ନ ଜଷ୍ଟ କ୍ଲାସ୍ ହେଲା। ତାରପରେ ଆଡମିସନ୍ ସରିଲା ପରେ ଆଜି ଆମେ ବୁଲି ଆସିଛୁ ଫେର୍ ଏଥିରେ ସାଙ୍ଗମାନେ। ଆଉ ବୁଲାବୁଲି ବୋଲେ କେନ୍ସି ଆଡ଼େ ଯିବା ନାଇଁ, ଖାଲି ବାଇକ୍ଟା ଅଛେ ବୋଲି କିନ୍ଦରୁଛୁ। ଯାଉଁ କେନ୍ କେନ୍ ଆଡ଼େ ଯିମା, କାଣା କାଣା କର୍ମା ମଜା ମସ୍ତି। ସେମାନେ ତାକର୍ ବାଟେ ମଜା ମସ୍ତି କରୁଛନ୍। ତ ମୁଇଁ ଦେଖେଇ ଦଉଛେଁ ତାଙ୍କୁ, କେନ୍ତା ବସିଛନ୍ ଗାଡ଼ିରେ। ଆମର୍ ଭିଡ଼ିଓ କରୁଥିଲା, ଏବେ ଭିଡ଼ିଓ କରୁଥିଲା, ଏବେ କେନ୍ତି ବଇଛେ, ଦେବଦାସ ହେଇଛେ। ଭାଇକେ ଜର୍ ଆନୁଥିଲା ଆମର୍ ଆୟୁଷ ଭାଇକେ ଯେ, ମୁହଁ ଟିକେ ଶୁଖି ଯାଇଛେ। ତାର୍ ଘରକେ ଯାଇକିରି, ତାର୍ ଘରକେ ନେଇ ଯାଇଥିନୁ। ଇ ଭାଇଟା ବହୁତ ଦିନ ପରେ ଆଇଛନ୍ ଆଜି କଲେଜ। 2 ମାସ ପରେ, 2 ମାସ ପରେ ପୁରା ଦେଖା ଦିଛନ୍ ଆର୍ ମଦୁଆଟେ ଲେଖାନ୍ ଦିଶୁଛନ୍ ପୁରା କେନ୍ତା ଯେ। ହେଲା, ହେଲା, ହେଲା। ତ ଯାଉଁ ଯିମା ଆଉ ଦେଖମା କେନ୍ କେନ୍। ତ ଭାଇମାନେ, ସାଙ୍ଗମାନେ, କେନ୍କେ ଯିମୁ, କେନ୍କେ ଯିମୁ ବୋଇଲୁ। ଆଉ ଏବେ ଗୁଟେ ଜାଗାକେ ଆସିଯାଇଛୁ, ଯେନ୍ଟା ଆମର୍ ପାଖେ ଥିଲା, ମାନେ ଆସବାର୍ ଲାଗି, ଦେଖବାର୍ ଲାଗି ଗୁଟେ ଭଲ୍ ଜାଗା ଅଛେ। ଆର୍ ମାନେ ଆମେ ପାଖେ ଥିଲା ବୋଲେ ପଲେଇ ଆସ୍ନୁ ସେନ୍କେ। ସେମାନେ ଆଗେ ଅଛନ୍, ମତେ ଇନୁ ଛାଡ଼ି ଦେଇଥିଲେ ଆପଣଙ୍କୁ ସବୁ ଜିନିଷ୍ ଦେଖାବାର୍ ଲାଗି। ମୁଇଁ ସେନ ଉତରି ଦେଲି। ଆଉ ଏବେ ଦେଖେଇ ଦଉଛେଁ କେନ୍କେ ସେଟା, କେନ୍ ଜାଗା ଆସିଗଲୁନ। ଏବେ ଗେଟ୍ ନିକେ ଆସ୍ଲିନ, ଆଉ ଆପଣଙ୍କୁ ସେ ଜିନିଷ୍ ଦେଖେଇଦେମି କେନ୍ଟା କାଣା ଯେ। ତାରପରେ ବ୍ୟାକ୍ କ୍ୟାମେରା କରିକି ଆପଣଙ୍କୁ ଦେଖେଇ ଦଉଛେଁ ସେ ଜିନିଷଟା କାଣା ଏ ଯେ। ତ ଠିକ୍ ଅଛେ, ବ୍ୟାକ୍ କ୍ୟାମେରା କରିକି ଦେଖେଇ ଦଉଛେଁ। ଭାଇମାନେ, ଇଟା ଗେଟ୍ ଦିଆ ହେଇଛେ ବୋଲେ ସେପଟୁ ଯାଇକିରି ଖୁଲବା, ଇଟା ବାଡ଼ା ଟେକୁଛେ। ତ ଆସୁନ୍, ଆମେ ଦେଖମା, ଗେଟ୍ ଖୁଲମା। ତ ଇଟା ହଉଛେ ସୋନପୁରର ପଞ୍ଚପଟିଆ। ବଡ଼ ଚୋର, ଆମେ ବଡ଼ ଚୋର। ସୋନପୁରର ଇଟା ବଡ଼ ଚୋର ଆଏ, ଦେଖିଦବ ଭଲସେ। ଯା ଖୁଲବୁ ଯାବେ ଦେଖିଦବୁ ଯେ। ବୋଇଲେ ଇଟା ଇନୁ ସେନୁ ଲକ୍ ଦିଆ ହେଇଛେ ବୋଇଲେ ବାବୁଟା ଲଡ଼ି ବିଡ଼ି କରି ଖୁଲୁଛେ, ନାଇଁ ହେବା। ଏବେ ଖୁଲବା ସେ ସାଇଡ୍, ତାଲା ଦିଆ ହେଇଛେ। ତ ସମସ୍ତେ ଡେଗମା ଏବେ। ଏବେ ଇଆଡ଼ୁ ସମସ୍ତେ ଡେଗମୁ ଏନ୍ତେ। ହୁଡ଼ା ବି ଶୁନି ପାରବା କି ଆପଣଙ୍କୁ ଦେଖାବାଟା ଦେଖାମୁ। ଆଉ ଗୁଟେ ହେନ୍ତା ଦିନରେ ପଲେଇ ଆସିଛୁ ବୋଲେ ଲକ୍ ହେଇଛେ। ଦେଖିଦଉନ୍। ଏଇଟା ଆମର ସୋନପୁରର ପଞ୍ଚବଟିଆ, ଯେନ୍ଟା ଝିଙ୍କିରେ ଅଛେ। ଆଉ ଲିପୁନକେ ମୁଇଁ ସେ ଆର ପଟେ ଅଛେ, ତାକେ ମୋବାଇଲଟା ଦଉଛେଁ। ତ ଆଉ ଆମେ ଡେଗମୁ, ମୁଇଁ ଡେଗସି ର। ତ ଭାଇମାନେ, ମୁଇଁ ଡେଗମି, ଆଉ ପାରମି କି ନି କିଏ ହେବା କି। ଇଟା ବାବନ ବୁଠି ଇଟା। ଇଟା ଫେନ୍ ଅଗ୍ନିପଥ ପରେ ଯିବା ଆମର ପିଲା। ଅଗ୍ନିପଥ ମୋର ଯିବାର ନାଇଁ ନା ରେ ଭାଇ, ହେନ ଲାଇଫ ୱେଷ୍ଟ ନା କରେ। ଇଟା ଫେନ୍ ଟାକେଣ୍ଡୋ। ଏ ଭାଇ, ବହୁତ ଖାଲ ଅଛି ବୋ। ତୁଇ ତାହା ବୋଲି ଖାଲ ଅଛି। ସମସ୍ତେ ଗୁଟ ଗୁଟ କି ଡେଗବେ, ତୁଇ ବି ଆ ଉପରକେ। ତାରପରେ ମୋବାଇଲଟା ମତେ ଦେବୁ, ମୁଇଁ ଲିପୁନକେ ଧରାମି। ଇଟା ଆମର ବଡ଼ ମାସା ଯାଉଛନ୍ ଇଟା। ତ ହେଲେ ଲିପୁନ ଆସୁଛେ। ଏ ଦେ, ଦେ, ଦେଖ, ଦେଖ, ଦେଖ। ହାଉଲେ, ହାଉଲେ, ହାଉଲେ। ତ ଭାଇମାନେ, ଭିଉ ଦେଖ କେନ୍ତା ଅଛି ଯେ, ପୁରା ଏଇଟା ଉପରୁ ଦେଖେଇ ଦଉଛେଁ ଇନୁ। ସେଟାକେ ଦେଖ। ହଁ, ତୁଇ ହେନା ଠିଆ ହେଇ ଦେନ୍ତା କରି। ଏ ଭାଇ, କଡ଼ା ଅଛି, ଧରିକିରି ବୁଲ ଏଟା। ତାହେଲେ ତ ଇନ ଅଛୁ ଆମେ। ଚାଲ। ତ ଭାଇମାନେ, ଏବେ ଏଇଟା ଧରିକିରି ମତେ ବୁହେଇଛନ୍ ସବୁ। ଆର୍ ମୁଇଁ ହେଦିନ ବୁହିକିରି ଯାଉଛେଁ, କାଁ କର୍ମା, ତାକର୍ ସାଙ୍ଗେ ହେଲେ ମରିଯିବ। ହଁ। ତ ଏଇଟା ବୁହିକିରି କିନ୍ଦ୍ରିବାକେ ପଡ଼ବା ସବୁ। ଗୁଟେ ସ୍ଲୋମୋରେ ବନାବା ବେ। କେତେ ଅଛେ ଖାଲି ଦେଖବୁ। ଆୟୁଷା। ଧର ଗୁଟେ। ଧର, ଧରି ଥା। ହଁ, କାଲି ବୁଲବ ବୋ। ତୁଇ ଭିଡ଼ିଓ ବନା। କିଛି ନାଇଁ, ଇ ବେଗ ବୁହା ବୁହା ବୁହି କରସି ଆମର ବସ୍ ଷ୍ଟାଣ୍ଡରେ। ମତେ ନାଇଁ ଆନବେ। ଗୁଟେ ବେଗ 5 ଟଙ୍କା ନେବା, 5 ଟଙ୍କା ନେବା, ବେଶୀ ନାଇଁ। ଖାଲି ମିଛ କଥା କହେସି। ଇଟା କୁଲି ନମ୍ବର 2। ତ ଇଟା ଦେଖୁନ୍, ଇଟା ହଉଛେ ଆମର୍ ସୋନପୁର ବସ୍ ଷ୍ଟାଣ୍ଡରେ ଇ ଆମର୍ କାମ କରସି କୁଲି ନମ୍ବର 1। ଭାଇମାନେ, ତମେ ନାଇଁ ଶୁନବ ତାକର କଥା ବେଜତି। ବେଶୀ ନା, 5 ଟଙ୍କା ଲେଖେନ୍ ହେଲା, ଆସୁନ୍। ଗୁଟେ ବେଗକେ 5 ଟଙ୍କା। ଗୁଟେ ବେଗକେ 5 ଟଙ୍କା। କଲ୍ କରବୁ। ସୋନପୁର ଆସୁନ୍, ଇଟାକେ କଲ୍ କରବେ ହେଲା। ନମ୍ବର ଦେଇଦେମି, ନମ୍ବର ଦେଇଦେମି। ସୋନପୁର ଆସୁନ୍, ଇଟାକେ କଲ୍ କରବେ। କିଏ ଗୁଟେ? ଏଇଟା ହଉଛେ ଆୟୁଷ ସାହୁ। ତ ଇଟା ସେ ଆମେ ପଞ୍ଚବଟୀ ଭିତରକେ ବାଡ଼ା ବୁଡ଼ି ଦେଇକରି ଆଇଛୁଁ, ଆର୍ ଇଟା ସେ ଦେଖି ପାରୁଥିବ ପଞ୍ଚବଟୀ ଭିତରେ କାଁ କାଁ ନଦୀ ଥିଲା ଯେ। ମହାନଦୀ ପଲେଇ ଆଇଛି। ସେ କାଁ ମହାନଦୀ ବୋଲୁଛନ୍ ତ, ଆର୍ ଆମର ଅନର ବାବୁ। ପଡ଼ିଲି। ତ ପଞ୍ଚବଟୀ ଭିତରେ ମହାନଦୀ ପ୍ରବାହିତ ହଉଛେ, ଗୋଟେ ନୂଆ କଥାଟେ। ତ ଯାଉଁ ଯିମା ଦେଖମା, ଇଟା ମାଛ ଧରବାର୍ ଲାଗି ବହୁତ ବଢ଼ିଆ ଜାଗା ଅଛେ, ଜାଲ ଧରିକିରି ଆଗ ମାଛ ମାରବା। ପାନ୍ ବି ଦେଖ, ପୁରା ବନ୍ୟା ଜଳ ଆଇଛେ ତ, ପେକ୍ ପେକ୍ ଅଛେ। ଚାଲ ଯିମା ଆଗକେ, ଦେଖମା ଫେନ୍ କାଣା ଅଛେ ଯେ। ତ ଏଇନେ ଦେଖି ପାରୁଥିବ ଆମର ଗଣେଶ ବାବା ଅଛନ୍ ଇନେ। ଆଉ ଇଆଡ଼େ ତ ଚାରିଆଡ଼େ ମୋର୍ ଭାଷା ଲଡୁ ଚୁରେଇ ଗଲେନ, ଲଡୁ ଚୋର। ଦେଖୁଛ, ଆମେ ତ ଜାନିଛ ଛୁଆ ଦିନୁ ଚାନ୍ଦନୀ ଚୋରଟା। ସିଆଡ଼େ ହନୁମାନ ଆର୍ ସୀତା ମହାପ୍ରଭୁ ଆଉଛନ୍ ମାସାଦ୍, ତାର୍ ପଛେ ଅଛନ୍ ଆମର ଅନର ବାବୁ, ବ୍ୟାଗଟା ଯେନ୍ ଆମର ସୋନପୁରର ବସ୍ ଷ୍ଟାଣ୍ଡ। ତ ଭାଇମାନେ, ଏହେଦେ ଲିପୁନ ସାଙ୍ଗେ ଚ୍ୟାଲେଞ୍ଜ ହେବା। ପତର ମୁଇଁ ଗୁଟେ ନେମି ଇନୁ ଆଉ ଲୁକାମି। ଆର୍ ସେ ଯେ ସେ ତ ଦେବା ପତରଟା, ସେ ପତର ମୋର୍ ବଡି ଭିତରେ ମୁଇଁ ଲୁକାମି। ଆର୍ ସେ କହେବା ମୁଇଁ କେନ ଲୁକେଇଛେଁ ଯେ। ତ ଦେଖ, କେନ୍ ପତର ଦେବୁ ଦେ। Just one minute, friends. ଦେଖୁନ୍, ମାସା ଏକାଟେ ସେ ଦେବା, କବିର ସିଂ ହେଇଯାଇଛନ୍। ଏଇଟା ତ। ଦେଖ, ଦେଖ, ଏନ୍ତା ହେଇଛେ। ଇନେ ଟିକେ ଜାଗି ସେନ୍ତା ହେଇଛେ। ହଁ, ଏଇଟା ମୁଇଁ ଲୁକାମି ତ ସିଆଡ଼େ ମୁହଁ କର। ଦେଖୁ ତ ଏବେ। ହାଡ଼େ ଦେଖ, ହାଡ଼େ ଦେଖ, ତୁଇ ଇଆଡ଼େ କାଣା ଦେଖୁଛୁ? ତ ଲିପୁନା, ଲିପୁନା, କହେବୁ ଏବେ। ରହ ତ, ରହ। ତୁଇ ନାଇଁ ପସାନ ପତର, ରହ। ତାରପରେ କହ। ଏବେ ମୁଇଁ ଲୁକେଇ ଦେଇଛେଁ ପତର, ଇ କହେବା ଏବେ। ତ ଲିପୁନ, କେନ ଥିବା? ତୋର ବଡି ଭିତରେ ଥିବା। ବଡି ଭିତରେ କେନ୍ ଜାଗା? ତୁଇ ଆଁ କର, ଆଁ କର। ତ ଭାଇମାନେ, ଏବେ ପ୍ରାଙ୍କଟା ସକ୍ସେସଫୁଲ ହେଇଯାଇଛେ, ଆଉ ଭାଇନା ଲାଜେ ହେଇଯାଇଛେ। ହେଲା, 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 ହେଲା। ଆ ଦେଖ, ସେ ହନୁମାନ ମହାପ୍ରଭୁକେ ଦେଖନୁ ଇନେ, ଆ ଦେ ସୀତା ସାଙ୍ଗେ ଡର ଲାଗଲାନ, ଫଟୋ କର, ସୀତା ମହାପ୍ରଭୁ ସାଙ୍ଗେ ଅଛେ ମୁଇଁ। ମାସା ଫଟୋ କର। ହଁ, ଓଜନ ଅଛେ। ନା ଉଠ, ପାନର ପୁରା ନା ଉଠ। ମୁଇଁ ସୀତା ମହାପ୍ରଭୁ ସାଙ୍ଗେ କରବା ମତେ ଗୁଟେ। ଫଟୋଟେ କର ତ, ଫଟୋଟେ କର, ଏଇଟା ଦେମି। ତ ଇଟା ଆମେ ଦେଖିକି ଆସିଗଲୁ ଆମର ରାମ ମହାପ୍ରଭୁକେ ଆଉ ସୀତା ମହାପ୍ରଭୁକେ। ତ ସେନେ ହନୁମାନ ବି ବସିଥିଲେ ଆଉ ସେ ରାମ ବି ଥିଲେ ଆଉ ସୀତା ବି ଥିଲେ। ତ ଇଟା ଦେଖୁନ୍ ଆମର ଗଣେଶ ଭଗବାନ ଆଉ ତାଙ୍କର ମୂଷା ମହାପ୍ରଭୁର ଲାଇନ୍ ଛିଡ଼ି ଯାଇଛେ। ତ ଭାଇମାନେ, ଏବେ ଗୁଟେ ନ୍ୟୁ ଗେଟଅପ୍ ହେଇଗଲା, ଫେନ୍ ବେଗ୍ ଧରା ଧରି ଆଉ ସମସ୍ତେ ଯାଉଛନ୍ ଏବେ। ସେ ଆୟୁଷ କେନ୍ ସେ ଖାଲି ଲୁକୁ ଯାଇ, ତାକେ ଭଲ୍ ନାଇଁ ଲାଗବାର୍, ଲୁକିକି ଯାଇଛେ ଘରୁ ବୋଇଲେ ଲୁକୁଛେ ସେ ଦେବି ନ। ତ ଏବେ ଆମେ ଯାଉଛୁଁ, ଆହୁରି ଭଲ୍ ଭଲ୍ ଜିନିଷ୍ ଆପଣଙ୍କୁ ଦେଖାବାର ଚେଷ୍ଟା କରମୁ। ଆଉ ଦେଖୁଥିବେ ବେଗଟା କେନ୍ତା କରି ମତେ ବୁହେଇ ଦେଇଛନ୍, ପୁରା ଗଧ ବନେଇ ଦେଇଛନ୍। ଭାଇ ଲିପୁ, ଆୟୁଷ ଆର୍ ଲିପୁନ, ତୁମର ଡାୟଲଗ ଟିକେ କହିଦିଅ। କହନ, କହନ, କହ ଟିକେ। କାଣା? ଫଟୋ ହେବ? ରଖ। ତ ଦେଖି ପାରୁଥିବେ ଭାଇମାନେ, ସ୍କାଏଟା ପୁରା ବ୍ଲୁ ବ୍ଲୁ ହେଇକରି ଅଛେ। ଆଉ ମାନେ କାଣା ବ୍ଲାକ୍ ହେବା କେଁ? ନାଇଁ, ନାଇଁ, ଆଜି ବାଦଲ ପାଗ ନାଇଁ କରି ନା, ହେଥିର୍ ଲାଗି। ବାଦଲ ପାଗ ଇଟା କାଣା ସେ କରିଛେ? ବାଦଲ କରିଛେ ଏଟା ତୁଇ। କାଣା ସେ କରିଛେ ଏଇଟା? ହଁ, ତୁଇ ଏଟା ପକା ବାଦଲ। ତ ପୁରା ମସ୍ତ ଅଛେ ଭାଇମାନେ। ଭାଇମାନେ ଆସୁନ୍ ଆଉ ଜାଗାକେ ଏନ୍ଜୟ କରୁନ୍, ମାନେ ଆପଣମାନେ ବି ଆସୁନ୍, ଜାଗା ବହୁତ ବଢ଼ିଆ ଅଛେ। ଭାଇମାନେ, ଏଇଟା ଆମେ ବୁଲୁଥିନୁ, ହାତୀ ଦେଖନୁ ବୋଇଲେ ଏଟା ରହିଯାଇଛୁ ଆମେ। ଆର୍ ଆପଣଙ୍କୁ ଦେଖାମୁ ହାତୀ, ଟିକେ ରହୁନ୍, ଖାଲି ସେମାନେ ଟିକେ ଦୁରିଆ ପଲନ୍, ପାଖେ ରହିଯାଇଛନ୍ ବୋଇଲେ ଆମେ ରଡ଼ିକିରି ବି ନାଇଁ କହେବାର୍ ହେଥିଲେ। ତ ଭାଇମାନେ, ବାଡ଼ା ଦିଆ ନାଇଁ ହେଇନ ବୋଇଲେ ହାତୀ ପଲେଇ ଆଇଛନ୍। ଆଉ ଆସୁନ୍, ଆସୁନ୍, ଦେଖାମି, ହାତୀ ଦେଖାମି, ଆସୁନ୍, ଆସୁନ୍, ଆସୁନ୍। ଭାଇମାନେ, ଆସୁନ୍, ଆସୁନ୍, ଆସୁନ୍। ଯାବେ, ଏ ନାଇଁ ଯା, ଦୁରିଆ ନାଇଁ ଯାବେ। ଏ କ୍ୟାମେରା, କ୍ୟାମେରା, କ୍ୟାମେରା। ଆସୁନ୍, ଆସୁନ୍, ହାତୀ ଦେଖାମି, ହାତୀ, ହାତୀ, ଆସୁନ୍। ଦେଖୁନ୍, ହାତୀ ଦେଖୁନ୍, ହାତୀ, ହାତୀ ଦେଖୁନ୍, ହାତୀ। ଇଟା ହଉଛେ ହାତୀ। कैसा लगा मेरा मजाक? ହାତୀ ଭାଇ, ଇଟା ଆମର ହାତୀ ଭାଇ। କହୁଥିଲି କି ନି ହାତୀ ପଲେଇ ଯାଉନ୍ ବୋଲିକିରି। ଦେଖୁନ୍ ହାତୀ ହେଲା କେନ୍ତା ହାତୀ ଦେଖୁନ୍। ଇଏ ଭାଇ, ତାର ଛୁଆ, ତାର ଛୁଆକେ ଦେଖୁନ୍, ତାର ଛୁଆ, ତାର ଛୁଆ ଦେଖୁନ୍, ତାର ଛୁଆ ଦେଖୁନ୍ କେନ୍ତା ଖାଉଛି ଦେଖୁନ୍। ବାଉଁଶ ଡାଲ, ବାଉଁଶ। ଭାଇମାନେ ନାଇଁ ଆଇବେ, ନାଇଁ ଆଇବେ, ଏନ୍ତା ଜାଗାକେ ନାଇଁ ଆସବେ, ଏନ୍ତା ଜାଗାକେ ନାଇଁ ଆସବେ, ହାତୀ ଏ। ତ ଭାଇମାନେ, ଏବେ ଆମେ ଏଇଟା ଆସିଛୁଁ ବୁଲି ବେଲେ, ଏହେଦେ ଆପଣଙ୍କୁ ଯେନ୍ ଜାଗା ଦେଖାବାର୍ ଲାଗି ଆସିଛୁଁ, ସେ ଜାଗା ଏହେଦେ ଦେଖାମୁ, ଯେନ୍ ଜାଗାରେ ମାନେ ବେଶୀ ଭଲ୍ ଭଲ୍ ଜିନିଷ୍ ଅଛେ ଆଉ ଦେଖାବାର୍ ଲାଗି ଆପଣଙ୍କୁ। ତ ଯାଉଁ ଯିମା ଆଉ ଦେଖମା ସେ ଜାଗା ଯାଉଛୁଁ ଆମେ। ଇନ ସାଙ୍ଗମାନେ ଏହେଦେ ଟିକେ ବାଦଲିଆ କଲା ହେଲେ ଭଲ୍ ଲାଗୁଛେ। ଆରେ ଇ ସାଇଡ୍, ଇ ସାଇଡ୍ ଟିକେ ଦେଖ। ହେ ସାଇଡ୍ ଯିମା, ହେଆଡ଼େ ବି ଯିମା, ମାନେ ପଛକେ ବି ଯିମା, ବାକି ଇଆଡ଼େ ହେଦେ ଟିକେ ଦେଖେଇ ଦଉଛୁଁ ଆପଣଙ୍କୁ। ଆର୍ ତାରପରେ ହେଆଡ଼େ ବି ଯିମା, ଆଉ ମୁଇଁ ବ୍ୟାକ୍ କ୍ୟାମେରା କରିକି ଦେଖେଇ ଦଉଛେଁ, ମାନେ ରହ ନ ବୋ ଭାଇ, ଟିକେ ରହ, ରହି ଦିଅ ଟିକେ। ପୁରା ଜଙ୍ଗଲ। ରହ, ରହ, ସେ ଭାଗ, ଭାଗ। ମୁଇଁ ଆପଣଙ୍କୁ ଦେଖେଇ ଦଉଛେଁ ବ୍ୟାକ୍ କ୍ୟାମେରା କରିକିରି ସିନ୍ଟା କେନ୍ତା ଅଛେ, ଆଉ ମାନେ କେନ୍ତା ଡିଜାଇନଟେ ବନା ହେଇଛେ ଆମର, ଯେନ୍ଟା ସମ୍ବଲପୁରରେ, ମାନେ ସମ୍ବଲପୁରୀ ଡିଜାଇନ, ତ ସେଟା ଅଛେ ଇନ ଭାଇମାନେ, ତ ଦେଖେଇ ଦଉଛେଁ ମୁଇଁ ଆପଣଙ୍କୁ ବ୍ୟାକ୍ କ୍ୟାମେରା କରିକିରି। ଭାଇମାନେ ଦେଖୁନ୍, ଦୁହି ସାଇଡ୍ରେ ସମ୍ବଲପୁରୀ ଡିଜାଇନ କରାହେଇଛେ, ଆଉ ସେଟା ମତେ ବେଶୀ ଭଲ୍ ଲାଗଲା, କାଁ ହେଲେ ୱାର୍ଲଡ ଫେମସ୍ ହେ ଭାଇମାନେ, ଆର୍ ସେଟା ହିଁ ଆମର ଇନ କରାଯାଇଛେ, ଯେନ୍ଟା କି ବୁଲି ବୁଲା କରି ସେ ଦେଖୁନ୍, ସେମାନେ କେନ୍ତା ଆସୁଛନ୍ ଦେଖୁନ୍, ଗୁଟେ ଛୁଆ ଗୋଷ୍ଠୀଟେ ଆଉଛନ୍ ଦେଖୁନ୍, କେନ୍ତା ବୁଲୁଛନ୍ ସେମାନେ। ହେତାକୁ ର, ତାକୁ ଟିକେ ଫେତ୍ରିଆ କର୍ମା ଡାକିକିରି, ରହ। ତାକୁ ଡାକମାର୍ ଟିକେ ଫେତ୍ରିଆ। ଆସ, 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 ଆସ। କେତେ ବେଲେ ଆଇଲନ ବଇନକେ? କେନ୍ ସ୍କୁଲ? ସ୍କୁଲ ଟା ଲୁକିରି ପଲେଇଛ ବଙ୍କ ମାରିକିରି? ନାଇଁ। ହଁ। ଛୁଟି ପରେ ଯେନ୍ତା ୟାର ପଲେଇ ଆଇଲୁ। ଓହୋ, ଆଜି ଛୁଟି ଅଛେ ଷ୍ଟ୍ରାଇକ୍ ଲାଗି। ଓହୋ, ବୋଲେ କେତେ ବୁଲି ବୁଲା ସାରିଲନ ସବୁ? ତ ଏଇ ଭାଇମାନେ ହେଦିନ ବୁଲୁଥିଲେ। ଆର୍ କେନ୍ତା ଲାଗୁଛେ ଭାଇମାନେ ଜାଗାଟା? ମୁଇଁ ତ ଫାର୍ଷ୍ଟ ଟାଇମ୍ ଲାଗି, ମାନେ ଆଇଥିଲେ ଆଗରୁ, ମୁଇଁ ଫାର୍ଷ୍ଟ ଟାଇମ୍। ସବୁଦିନ ଆସ କି ଆଜି ଆଇଛ ଏକଲା? ଆଜି ଆଇଛ? ହଁ? ସବୁଦିନ? ସନ୍ଧ୍ୟାରେ ବି? ତ ଇମାନେ ସବୁଦିନ ଆସୁଛନ୍ କି ବୁଲୁଛନ୍ ବୋଇଲେ ତାହାକୁ ତ ହେତ୍କି ମାନେ ନାଇଁ ଲାଗୁଥିବା ଯେ ନୂଆ ଜାଗାଟେ ଲେଖାନ୍। ମୁଇଁ ଆଜି ଆଇଛେଁ ଫାର୍ଷ୍ଟ ଟାଇମ୍ ବୋଇଲେ ମତେ ଟିକେ ଲାଗୁଛେ ହେଲେ ଦେଖଲା ଲେଖାନ୍ ଜାଗାଟେ। କଲେଜରୁ ବଙ୍କ ନାଇଁ ମାରିବେ, କ୍ଲାସ୍ ସରିଲା ଆଇଛୁ। ତ ଏଇ ଭାଇମାନେ ବୁଲୁଥିଲେ ଇନ, ଆର୍ ଭାଇମାନେ ଲାଇକ୍, ସେୟାର ଟିକେ ସବସ୍କ୍ରାଇବ୍ କରବା ଲାଗି କହିଦିଅ ଟିକେ, ଲାଇକ୍, ସେୟାର, ସବସ୍କ୍ରାଇବ୍। ଭିଡ଼ିଓକେ ଯେ ଯେ ଦେଖୁଛ, ଲାଇକ୍ କରବ, ସବସ୍କ୍ରାଇବ୍ କରବ ଆର୍ ସେୟାର କରିଦେବ। ସେୟାର କରିଦେବ। ତ ପ୍ଲିଜ୍ ଭାଇମାନେ, ଭାଇମାନଙ୍କର କଥା ଟିକେ ମାନ, ଏଇ ଭାଇମାନଙ୍କର, ଆର୍ ଲାଇକ୍, ସେୟାର, ସବସ୍କ୍ରାଇବ୍ ଟିକେ କର। ଏହେଦେ ଆମେ ତାକର ସାଙ୍ଗେ ବୁଲମୁ ଟିକେ, ଦେଖମୁ ସବୁଆଡ଼େ କେନ୍ତା କାଣା ଅଛି। ଇନ ତ ରେଷ୍ଟ କରୁଛୁ ଏହେଦେ ଆମେ। ତ ଚାଲୁନ୍ ବସମା ଇନ ଆଉ ରେଷ୍ଟ କର୍ମା ଟିକେ। ଚାଲ, ଷ୍ଟାର୍ଟ କର। ତ ଏଇଟା ଦେଖୁନ୍, ବହୁତ ବଢ଼ିଆ ସେ ବେକଲିପ୍ ମାରୁଛେ। ତ ଭାଇ, ଆଉ ଗୁଟେ ହେଇଯାଉ, ଆମର ଖୁସିରେ ହେଇଯାଉ ଆଉ ଗୁଟେ। ତ ଦେଖୁନ୍ ବେକଲିପ୍, ଓ ଭାଇ, ଓ ଭାଇ ସାହେବ, ଭାଇ ସାହେବ, ହାର୍ଡ ହେଇଗଲା, ହାର୍ଡ ହେଇଗଲା। ତ ଭାଇମାନେ, ଇ ପାର୍କଟା ଆପଣମାନେ ଦେଖିପାରୁଛନ୍ ଯେ ବହୁତ ଭଲ୍ ହିସାବରେ ଅଛେ ଆର୍ ମାନେ ବହୁତ ସୁନ୍ଦର ହିସାବରେ ଅଛେ। ଆର୍ ଇ ପାର୍କଟା ଯାର୍ ଲାଗି ଏତ୍କି ସୁନ୍ଦର ହେଇକି ଅଛେ, ଯେ ତାକେ ମେଣ୍ଟେନ୍ କରୁଛନ୍, ତାହାକୁ କିଛି ପଚରାମା ଆର୍ ସେ କେନ୍ତା କରି ଇନ ମାନେ ଏତ୍କି ବଡ଼ ଗୁଟେ ଏରିଆକେ ସେ ମେଣ୍ଟେନ୍ କରିକି ରଖିଛନ୍ ହେଲାନ, ମାନେ ବହୁତ ଲୋକ ଆସୁଛନ୍, ଗଛ ପତ୍ର କେନ୍ତା ସେ ରଖି ପାରିଛନ୍, ଆର୍ କେନ୍ତା ଲୋକଙ୍କୁ ବୁଝେଇକିରି କନଭିନ୍ସ କରିକିରି ଗଛ ନାଇଁ ଭାଙ୍ଗ, ଏଟା ନାଇଁ। ଏହେଦେ ମାନେ ପାର୍କକେ ଗଲେ ଭାଇମାନେ ଆମର ଏଠି ପିଲାମାନେ ସମସ୍ତେ ଗଛ ଭାଙ୍ଗବାର ଉପରେ ରହେସନ୍, ବାକି ସେ ତାହାକୁ ମନା କରିକିରି ମାନେ ପାର୍କ ଟିକେ ଭଲସେ ରଖି ପାରିଛନ୍। ଆସନ୍ ତାହାକୁ କିଛି ପଚରାମା। ତ କେତେ ଦିନ ହେଲାନ ଇ ପାର୍କରେ ଅଛ ବାବା ତୁମେ? 2 ବରଷ ହେଲାନ ଅଛ। ଟିକେ ପାଖକେ ପଲେଇ ଆ, ଭଏସଟା ମାନେ ମାଇକ୍ରୋଫୋନ ନାଇଁ କିଛି ଦୂର। 2 ବରଷ ହେଲାନ, ମାନେ ବନା ହେଲା ଦିନୁ ଅଛ ତାର ମାନେ? ହଁ। ବୋଇଲେ ବହୁତ ପିଲା ଆସୁଥିବେ? ହଁ, କେତେ ଦିନ ହେଲା। ବୋଇଲେ ଭଙ୍ଗା ଭୁଙ୍ଗି ନାଇଁ କରନ୍ କିଛି? ମନା କରୁଛନ୍ ସମସ୍ତେ। ସବୁବେଲେ ମାନେ ସବୁଆଡ଼େ ଏଡ଼ିକି ଭିତରେ କିନ୍ଦରୁଛନ୍ ତାର ମାନେ? ହଁ। ବୋଇଲେ ବହୁତ ଦିନ ତାର ମାନେ ରାତି ନ ଶୁଇସ କି ଘରକେ ଯାଏସ? ନା, ରାତିରେ ରହେସୁଁ ନା। ଏନ ଯେନ୍ ଘର ଅଛି, ଏନ ରହେସ? ବୋଇଲେ ତମେ କେନ୍ ଗାଁ, ପିପଲି ବୋଇଲେ? ବାରିଗାଁ। ବାରିଗାଁରୁ ଆସିକିରି ଏନ ଅଛ। ତ ଭାଇମାନେ ଦେଖିପାରୁଥିବେ ସେ କେତେ ଦୂର ଆସିକିରି ଏନ ଅଛନ୍ ଆଉ ପାର୍କ ଟିକେ ମାନେ ଭଲସେ ରଖିପାରିଛନ୍। ତ ଭାଇମାନେ, ସେଲ୍ୟୁଟ ଆଏ ଯେ ଏତ୍କି ବୟସରେ ବି ଆସିକିରି ସେ ଇନ ରହିକିରି ତାର ମାନେ ପାର୍କକେ ସଂରକ୍ଷଣ କରିପାରୁଛନ୍। ତ ଆମେ ମାନେ ଭାଇ କାହେଲେ ନାଇଁ ଭାବୁଁ କି ମାନେ ପାର୍କକେ ଭଲସେ ରଖମା ବୋଲିକିରି, ଆମେ କାହେଲେ ଗଛ ମାନେ ଭାଙ୍ଗମା ଭାଇ? ସେ ଯଦି ଏତ୍କି ପରିଶ୍ରମ କରୁଛନ୍ ଗୁଟେ ପାର୍କକେ ବଞ୍ଚାବାର୍ ଲାଗି, ତ ଭାଇମାନେ, ସେଲ୍ୟୁଟ ଆଏ। ତ ଯାଅ ପାର୍କ ଦେଖମା କେନ୍ତା କାଣା ଅଛି, ଆଉ ଟିକେ ଜିନିଷ ଦେଖମା। ତ ଆସୁନ୍ ଆମେ ଦେଖମା। ଦେଖୁନ୍, ଏଟା ବହୁତ ପୁରୁଣାର ଏ, ଯେନ୍ଟା କି ଆମର ଗାଁ ମାନକୁ ଚଲି ଆସିଛେ ଶଗଡ଼ ଗାଡ଼ି। ଆଉ ଏଟା ଆମର ସହର ମାନକୁ କେହେନେ ନାଇଁ ମିଲବାର୍। ଆଉ ଇନେ ଦେଖୁନ୍, ବହୁତ ରଙ୍ଗୀନ କରିକି ଭଲସେ ଇନେ ବହୁତ ସଂରକ୍ଷଣ କରିକି ରଖିଛନ୍। ଆର୍ ବବା ମାନେ ଅଛନ୍ ଯେନ୍ଟା କି ବହୁତ ଭଲସେ ଏଟା ସଫାସୁଫି କରିକି ଗଛ ମାନେ ଭଲସେ ରଖିଛନ୍। ଆଉ ଆସୁନ୍, ଆପଣ ମାନେ ବି ଦେଖୁନ୍, ମସ୍ତ ଜାଗାକେ ବୁଲିକି ଯାଉନ୍। ତ ଏନେ ଦେଖୁନ୍, ସାଇ ବାବା ବି ଅଛନ୍, ଆଉ ଯେ କି ବହୁତ ଭଲସେ ଅଛନ୍, ପାଣି ମାନେ ସଫା କି ରଖିଛନ୍, ଆଉ ପଥର ବି ଭଲ୍ ଅଛେ। ତ ଏନେ ଦେଖୁନ୍, ନଦୀ ଟାଇପର ଗୁଟେ ହେଇକି। ସିଆଡ଼େ ଶାଗ୍ ବି କରାହେଇଛେ। ସିଆଡ଼େ ଶାଗ୍ ବି କରାହେଇଛେ ଖାଇବାର୍ ଲାଗି। ତ ଆପଣଙ୍କୁ କେନ୍ତା ଲାଗଲା ଏଇ ଭିଡ଼ିଓଟା? ଭାଇମାନେ, ଇଟା ଲକ୍ଷ୍ମଣ, ଇଟା ରାମ, ଯେନ୍ଟା କି ମାନେ ବନବାସ ଗଲା ସମୟରେ କସ୍ତୁରୀ ମୃଗକେ ମାରବାର୍ ଲାଗି ଯାଉଥିଲେ, ଆଉ କସ୍ତୁରୀ ମୃଗଟା ବି ବନେଇ ଦେଇଛନ୍, ତାର ମାନେ ବହୁତ ବଢ଼ିଆ ଲାଗୁଛେ। ସେ ଦେଖିପାରୁଥିବେ, ସେନ କସ୍ତୁରୀ ମୃଗଟା ମାନେ ବନେଇଛନ୍, ସେନ ଭଲ୍ ଜାଗାରେ ବନେଇଛନ୍। ଏପଟେ ରାମ ଲକ୍ଷ୍ମଣ ରାମ। ଆଉ ଏପଟେ କସ୍ତୁରୀ ମୃଗ ଅଛେ, ତ ବଢ଼ିଆ ଅଛେ। ଆର୍ ଯାଅ ଏପଟେ ଦେଖମା, ମାନେ ସୀତା ଭଗବାନ, ମାନେ ରାମ ଲକ୍ଷ୍ମଣ ସୀତା ଯେନ୍ ବନବାସ ଅଛେ ସମୟରେ ଯେନ୍ କୁଟୀରରେ ରହୁଥିଲେ, ସେ କୁଟୀର ବି ବନା ହେଇଛେ। ତ ଆଗକେ ଯାଉଁ ଆର୍ ଦେଖମା। ହଉଛେ। ସେ କୁଟୀର ଯେନ୍ କି ରାମ, ଲକ୍ଷ୍ମଣ, ସୀତା ବନବାସ ଆସିଲା ସମୟରେ ରହୁଥିଲେ, ସେଟା ବନା ହେଇଛେ। ଇଟା ନୁହେଁ ସେ ଭାଇ ମାନେ, ସେଟା ବନା ହେଇଛେ, ମାନେ ବହୁତ ବଢ଼ିଆ ବନା ହେଇଛେ, ଶୋ କରାହେଇଛେ। ସେ ଜିନିଷଟା କେନ୍ତା ହିସାବେ ଥିଲା, ସେନ କେନ୍ତା ହେଇଥିଲା, ସେ ଜିନିଷଟାକେ ଶୋ କରିଛନ୍ ବହୁତ ବଢ଼ିଆ ହିସାବରେ। ଆଉ ଏନ କହେବାର୍ ଲାଗି ତ କିଛି ନାଇଁ ନ, ବାକି ସେମାନେ ମୂର୍ତ୍ତି ପ୍ରତିମା ବନେଇକିରି ସେ ଜିନିଷଟାକେ ପୁରା ଶୋ କରିଦେଇଛନ୍। ଆଉ ଆସଲେ ସେ ମାନେ ଫିଲିଙ୍ଗସ୍ ପଲେଇ ଆସୁଛେ ପୁରା, ସେ ଜାଗାର ଫିଲିଙ୍ଗସ୍ ପଲେଇ ଆସୁଛେ ଇନକେ ଆସଲେ। ତ ଆପଣମାନେ ବି ଆସୁନ୍ ଆଉ ଏନ୍ଜୟ କରୁନ୍। ତ ଭାଇମାନେ, ଏଦେ ଇଟା ଆମେ ଦେଖି ଦୁଖା ସାରିଲୁ, ଭଲସେ ଏକ୍ସପ୍ଲୋର କରିଦେଇଛୁଁ ଯେନ୍ ଜାଗାଟା। ଆଉ ଏବେ ତ ଗଲେ ଫିରି ଭଲସେ ଦେଖେଇ ନାଇଁ ପାରି, ଜାଗା ବହୁତ ବଡ଼ ଅଛେ ହୋ। ଜାଗା ଆହୁରି ବହୁତ ବଡ଼ ଅଛେ ବୋଲେ ସବୁ ଜିନିଷ ନାଇଁ ଦେଖେ, ଯେନ୍ ଯେନ୍ଟା ଦେଖାବାର ଜିନିଷ ଦେଖେଇଛୁଁ। ଜାଗା ନାହେଲେ ବହୁତ ବଡ଼ ଅଛେ, ମାନେ ସବୁ ଦେଖାବାର ଲାଗି ଗଲେ ଅଧା ଘଣ୍ଟା ଲାଗିଯିବା ଭିଡ଼ିଓ। ତ ହେଥିର୍ ଲାଗି ନାଇଁ ବନେଇ, ଯେନ୍ ଯେନ୍ଟା ମେନ୍ ମେନ୍ ଜାଗା ଦେଖେଇ ଦେଇଛୁଁ। ପାର୍ଟ 2 ତଥାପି ତ ବହୁତ ଭିଡ଼ିଓ, ପାର୍ଟ 2 ଆଉ ଦିନେ। ପାର୍ଟ 2 ଆନମା ଦିନେ, ଆଉ ସେଟା ପୁରା ଫୁଲ୍ ଭିଡ଼ିଓ ହେବା। ପୁରା ମାନେ ବହୁତ ଲମ୍ବା ଭିଡ଼ିଓ ବନାମି ଆର୍ ସବୁ ଜାଗା ଦେଖାମି। ଡ୍ରୋନ୍, ଡ୍ରୋନ୍। ଆନବୁ ତୁଇ ବୋଇଲେ କାନ? ହଁ, ଆନବୁ। ହଁ, ଠିକ୍ ଅଛେ, DSLR। ଚେଷ୍ଟା କର୍ମା ଆନବାର୍ ଲାଗି। ବୋଇଲେ ଇନକେ ଫଟୋସୁଟ୍ ଆସ୍ମୁ ବୋଲେ ଭାବିକିରି ଯାଉଛୁଁ। କେନ୍ ଦିନ ଟାଇମ୍ ମିଲଲେ କ୍ୟାମେରାର ସାଙ୍ଗେ ଫଟୋସୁଟ୍ ଆସ୍ମୁ, ଆଉ ସେଦିନ ଫଟୋସୁଟ୍ର ଭିଡ଼ିଓ ଆସ୍ବା। ଏବେ ତ ଘରକେ ଯାଉଛୁଁ, ଜାଗାଟା ଭଲ୍ ଅଛେ। ଆର୍ ଯିବାର୍ ଲାଗି ଇଚ୍ଛା ନାଇଁ ଲାଗବାର୍, ଶାଗୁଆ ଶାଗୁଆ ହେଇଛେ, ମସ୍ତ ଲାଗୁଛେ, ପୁରା ଗ୍ରୀନ୍ ଗ୍ରୀନ୍ ହେଇଛେ, ଭଲ୍ ଲାଗୁଛେ ଜଙ୍ଗଲ ଲାଗି। ଆଉ ତ ଯାଉଁ, ଏବେ ଭିଡ଼ିଓଟା କେନ ଏଣ୍ଡ କରମି ବି, ଆଗେ ମାନେ ଆଉ କିଛିଟା ଜିନିଷ୍ ଦେଖେଇ ଦେସି, ତାରପରେ ଭିଡ଼ିଓଟା ଏଣ୍ଡ କରମି। ଏ ରହ, ମୁଇଁ ହାଫ୍ ପ୍ୟାଣ୍ଟରେ ଅଛେ। ହବ, ଏଇଟା କାଣା ଆମକୁ ଇ ବନାଲା? ଆଗେ ଆଗେ ଆମେ ଗୋଟେ ଗୋଟେ ବୋଲେ। ଆମେ ବ୍ଲର୍ ହେଇଯାଇଥିମୁ। ବ୍ଲର୍ ଅନ୍ ଥିବା ବେଲେ କାଣା? ତ ଆମେ ଏଇଟା ଆସିଥିଲୁ ଗୁଟେ ପାର୍କକେ, ଆଉ ବହୁତ ବଢ଼ିଆ ସେ ବୁଲଲୁ, ଆଉ ବହୁତ ମସ୍ତ ବି ଲାଗଲା। ବହୁତ ବଢ଼ିଆ ଅଛେ। ବହୁତ ଏକ ନମ୍ବର ଅଛେ ଜାଗାଟା, ଆପଣ ବି ଆସୁନ୍ ଦେଖୁନ୍, ବହୁତ ବଢ଼ିଆ ଲାଗବା। ଏଇଟା ଆମର ପ୍ରେମ ଭାଇ, ଦେଖୁନ୍ କେନ୍ତା ହଉଛେ ଯେ ଗୁଲଗୁଲା ଗୁଲଗୁଲା ହେଇଗଲାନ ମୁହଁ ଟିକେ, ପୁରା ଖରାରେ ଶୁଖିଗଲାନ ମୁହଁ ମାନେ। କାମ ବି ତ କମ୍ପ୍ଲିଟ ନାଇଁ ହେବାର। କାମ ବି ଭଲସେ କମ୍ପ୍ଲିଟ ନାଇଁ ହେବାର ତାଲ୍, ଆର୍ ଯଦି ଭଲସେ ଯଦି କାମଟା ହେଇଯିବା ନା, ଆଉ ବଢ଼ିଆ ମସ୍ତ ଲାଗବା। ତ ଯଦି ଭାଇମାନେ ଭିଡ଼ିଓଟା ଭଲ୍ ଲାଗିଥିବା, ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ, ତାର ସାଙ୍ଗେ ସାଙ୍ଗେ ବେଲ୍ ନୋଟିଫିକେସନ୍ ଅନ୍ କରିଦେବେ। ଆର୍ ଭାଇମାନେ, କାଣା କହେମି, ଭଲସେ ତ ଦେଖାଲି ପାର୍କଟା, ଆଉ ଆମେ ଏବେ ଯାଇ ବାହାରିଛୁ ଘରକେ ଯିବା ଲାଗି। ତ ଘରକେ ଯିମା ଏବେ। ସପୋର୍ଟ କର ଭାଇ, କିଛି କହବାର୍ ଲାଗି ହିଁ ନାଇନ, ଭଲସେ ଦେଖେଇ ଦେଇଛେଁ। ବନ୍ଦ କର, ବନ୍ଦ କର।